ସମ୍ବଲପୁରୀ ତ କେନ୍ତା ବାଜବା? ପାଗଲ ହେଇଯିବୁ। ହ୍ୟାଲୋ ଗାଇଜ୍, ମୁଇଁ କ୍ରିଷ୍ଣା। ଆଉ ଏଖେନ୍ ଦେଖୁନ୍, ଇଟା ଆମେ ଆସିଛୁଁ ହନୁମାନ ବାଟିକା ବାହାରର ସିନ୍। ତ ଏବେ ଆମେ ହନୁମାନ ବାଟିକା ପହଞ୍ଚି ଗଲୁ। ଇଟା ହଉଛେ ପୂଜାର ଯାହା ସାମଗ୍ରୀ ଲାଗ୍ସି, ସେଟା ମୁଇଁ ସବୁ ନେଇକି ଯାଉଛେଁ। ତ ଇନକା ମୋର୍ ଗୁଟେ ମାନସିକ ଥିଲା, ତ ମୁଇଁ ଜାଣା ଭାବୁଥିଲି, ମୁଇଁ କିଛି କହିଥିଲି ଭିଡ଼ିଓରେ, ସବୁବେଳେ ସୋସିଆଲ ମିଡ଼ିଆରେ କିଛି କଥା କହି ହୁଏ, ତ ସେଟା ହେଲା। ତ ସେଥିର୍ ଲାଗି ମୁଇଁ ଏନକା ଦେବାର୍ ଲାଗି ଆସିଥିଲି। ତ ସେଥିର୍ ଲାଗି ଆସିଛୁଁ ଦୁଇ ଜଣ। ତ ଆମେ ବହୁତ ସକାଳୁ ପହଞ୍ଚି ଯାଇଛୁଁ। ତ ଦେଖିପାରୁଥିବେ, ଗୁଟେ ବି କେହି ନି ନା। ତ ଏବେ ଗୁଟେ ଗୁଟେ, ଇଟା ଆମେ 7 ବଜାକେ ଏନିକେ ପହଞ୍ଚି ଯାଇଥିଲୁ, ତ କେହି ବି ନି ଥାଇ। ତ ଯେନ ମା ମନ୍ଦିର୍ ଆମେ ଆସିଥିଲୁ, ତ ସେନକା କେହି ବି ନି ଥାଇ, ବ୍ରାହ୍ମଣ ବି ନି ଥାଇ। ହ୍ୟାଲୋ ଗାଇଜ୍, ନମସ୍କାର। ମୁଇଁ କ୍ରିଷ୍ଣା, ମୋର୍ ବ୍ଲଗର କ୍ରିଷ୍ଣା ଉରାଉଁ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। I Hope ଆପଣମାନେ ସମସ୍ତେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ତ ଏବେ ଆସିଛୁଁ ଆମେ ମନ୍ଦିର୍, ଏଇଟା ଆମର୍ ହନୁମାନ ବାଟିକା ମନ୍ଦିର୍। ତ ଆଜି ବହୁତ ଦିନ ମନ୍ଦିର୍ ନି ଆସିଥାଇ, ତ ସେଥିର୍ ଲାଗି ମୁଇଁ ନିଜେ କହିଥିଲି, ମୋର୍ ଏନ୍ତା ବତେଇ ତ ନି ହୁଏ ଭିଡ଼ିଓରେ, ତ ସେଥିର୍ଲାଗି ଆଜିକା ମୋର୍ ଫୁଲଫିଲ୍ ହେଲା ସେ ଜିନିଷ୍ଟା ବେଲେ ସେଥିର୍ଲାଗି ମୁଇଁ ଆସିଛେଁ। ଆଉ ସେଥିର୍ଲାଗି ମୁଇଁ ନଡ଼ିଆ ଚଢ଼ାବି, ଆଉ ଆପଣମାନଙ୍କୁ ମୁଇଁ ମନ୍ଦିର୍ ବି ବୁଲେଇଛେଁ। ଆଗରୁ ବି ତ ଆପଣମାନେ ଇନେ ଦେଖିଥିଲେ, ତ ଏବେ ବି ଆଉ ଥରେ ଆମେ ଇନ୍କେ ଆସିଛୁଁ। ତ ଆପଣମାନେ ମୋର୍ ସାଙ୍ଗେ ସାଙ୍ଗେ ଇନକା ଭିଡ଼ିଓ ସାଙ୍ଗେ ଦେଖିପାରବେ। ତ ଦେଖୁନ୍, ଏବେକା ଆମେ ସବୁଆଡ଼େ, ମୁଇଁ ଇନ ଠିଆ ହେଇଛେଁ। ତାରପରେ ଦେଖୁନ୍, ଇନ ମୁଇଁ ଠିଆ ହେଇଛେଁ। ତାରପରେ ଇମାନେ ସବୁଆଡ଼େ ଟିକେ ଭିଡ଼ିଓ କରୁଛନ୍। ତ ଆପଣଙ୍କୁ ମୁଇଁ ହନୁମାନ ବାଟିକା ବାରେ ବେଶୀ କିଛି ତ ନି କହେ। ଆଉ ବହୁତ ଲୋକ୍ ମାନେ ଜାଣିଥିବେ, ହନୁମାନ ବାଟିକା ଆସିକି ଭିଜିଟ୍ ବି କରିଥିବେ। ତ ସେଥି ବେଶୀ କିଛି କହବାର୍ ଲାଗି ନି ଚାହେବାର୍। ତ ଆପଣମାନେ ଭିଡ଼ିଓ ଦେଖୁନ୍, ଆଉ ଇଟା ଦେଖୁନ୍, ମୁଇଁ ସେ ଯେନ୍ ବସନ୍ ଗେଟ୍ ଆଡ଼ୁ ସିଆଡ଼େ ଆମେ ସେ ମନ୍ଦିର୍କେ ଯାଉଛୁଁ। ତ ଦେଖୁନ୍, ଇଟା ଆମର୍ ସମଲେଇ ମନ୍ଦିର୍। ତ ଇନକା ଆମେ ବସିଛୁଁ, ବସବି, ତାରପରେ ଆସବେ ବେଲେ ହେନକା ପୂଜା ହେବା। ପୂଜା ହେଇ ସାରିଲା ପରେ ସବୁ ମନ୍ଦିର୍ରେ ଟିକେ ଦର୍ଶନ କରିମା ଆଉ ଯିମା। ତ ଏବେ ମୁଇଁ ଇନ ଟିକେ ଠିଆ ହେଇଛେଁ। ତ ଦେଖୁନ୍, ବହୁତ ସୁନ୍ଦର। ଆଉ ଇନ ତ ସବୁ ପ୍ରକାରର ମନ୍ଦିର୍ ଅଛେ, ସୁନ୍ଦର ସୁନ୍ଦର ମନ୍ଦିର୍। ଆଉ ଇନେ ସବୁ ପ୍ରକାର ଭଗବାନ ମାନେ ଅଛନ୍, ବହୁତ ଭଗବାନ ମାନେ ସବୁ ଅଛନ୍। ତ ଆପଣମାନେ ଯେନ ଯାଇକି ବି ପୂଜା କରି ପାରବେ। ଆଉ ଇଟା ବାଟିକା ପରେ, ହନୁମାନର ବାଟିକା ଏ। ସବୁ ମନ୍ଦିର୍ ଇନକା ଅଛେ। ଆପଣମାନେ ଆସିକି ବି, ଯେନ୍ ମାନେ ବି ହନୁମାନ ବାଟିକା ନି ଆସି, ତ ଭିଜିଟ୍ କରବେ ହନୁମାନ ବାଟିକା। ତାପରେ ଇଟା ଆମେ ଇନକା ବସିକି ଟିକେ ଭିଡ଼ିଓ କରୁଥିନୁ। ତ କେହି ବି ଲୋକ୍ ନି ଆସେ, ତ ଆମେ ଭୋର୍ ସକାଲୁ ଇଟା ପଲେଇ ଆସିଛୁଁ। ତ ଏବେକା ଇଟା ମୁଇଁ ଇନକା ଟିକେ ବସିଛେଁ। ତ ଦେଖୁନ୍, କାଁଟା ଗୁଟେ ଭାବୁଛେଁ ଯେ କେନ୍ ଆଡ଼େ ଧ୍ୟାନଟା ଅଛେ, ଦେଖୁଛନ୍ କି ନି, କିଛି ତ ଗୁଟେ ଭାବୁଛେଁ ବେଲେ। ତାପରେ ଇଟା ଦେଖୁନ୍, ଆସଲେ ସେ ଆମର୍ ବ୍ରାହ୍ମଣ ପୂଜା କରବାର୍ ଲାଗି, ବେଲେ ଚାଲୁନ୍ କହିଲେ ବେଲେ ଇଟା ମୁଇଁ ଫେର୍ ଉଠିକି ଏବେକା ଆମେ ଯିମୁ, ପୂଜା କରି ଦେମୁ। ଆଉ ହେନୁକା ଫେର୍ ସବୁଆଡ଼େ ଟିକେ ବୁଲମା। ତ ଆପଣମାନେ ଭିଡ଼ିଓରେ ମୋର୍ କଣ୍ଟିନ୍ୟୁ ରହୁନ୍, ଆଉ ମୁଇଁ ଆପଣମାନଙ୍କୁ ଏନ୍ଜୟ କରାଉଛେଁ ଭିଡ଼ିଓ ମାଧ୍ୟମରେ। ତ ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାର୍କେ ନି ଭୁଲବେ, ଯେନ୍ ମାନେ ମୋର୍ ଭିଡ଼ିଓରେ ନୂଆ ଯୁଡ଼ିଛନ୍। ତ ଏଖେନ୍ ମୁଇଁ ଇଟା ଦେଖୁନ୍, ଯେନ୍ ଆଡ଼ୁ ମନ୍ଦିର୍ ଅଛେ, ଭଗବାନ୍ ଅଛନ୍, ମା ଅଛନ୍, ସିଆଡ଼ୁ ମୁଇଁ ଯାଉଛେଁ। ତ ଏବେକା ଇଟା ମୁଇଁ ମନ୍ଦିର୍କେ, ମା ସମଲେଇଙ୍କର୍ ମନ୍ଦିର୍ରେ ପ୍ରବେଶ କରଲି। ତାପରେ ଇନ ପୂଜା ହେବା। ଇନକା ପୂଜା କରୁଛନ୍। ତ ମନ୍ଦିର୍ ମନକେ ତ ଭିଡ଼ିଓ କରିକି ନେଇଯାନ୍, ତ ଇଟା ଟିକେ ହେଲା। ତାପରେ ସେମାନେ ବି, ମୋର୍ ହଜବେଣ୍ଡ ବି ଆସ୍ଲେ। ତ ଇନେ ଯେନ୍ ଆମର୍ ମୌଲି ଧାଗା ଦେସନ୍ ନା, ଯେନ୍ ଡୋରି କହେସନ୍, ସେଟା ରେଡ୍ ବାଲା ଧାଗା, ତ ଏଟା ଦେଲେ ତାଙ୍କୁ। ଏଟା ମୁଇଁ ନମସ୍କାର କରୁଛେଁ ବୋଲେ ମତେ ଆଶୀର୍ବାଦ ଦେଲେ। ତାପରେ ଏଟା ପୂଜା କରି ସାରଲୁ। ଆଉ ଏଟା ଏବେ ଆମେ ଯାଉଛୁଁ ଅଲଗା ମନ୍ଦିର୍ ଆଡ଼େ ଫେର୍। ଆଉ ଏନେ ଦେଖୁନ୍, ହନୁମାନ ମନ୍ଦିର୍ ଅଛେ ଛୋଟ୍ଟେ। ତ ଏଇଟା ଆମେ ଇନୁକା ଯାଉଛୁଁ ଏବେ ତଲକେ, ଆଉ ସବୁଆଡ଼େ ଅଲଗା ଦି ଏବେ ଟିକେ ବୁଲମା। ଆଉ ଧୀରେ ଧୀରେ ଖରା ବି ବଢୁଛେ। ସକାଲ 6ଟା ହେଲା କି ନି ହେଲା, ଆଉ ଖରା ବି ବହୁତଟେ ହଉଛେ। ତ ମୁଇଁ ଏବେ ଆସିକି ଇନ ଟିକେ ବସିଛେଁ। ମନ୍ଦିର୍ ପୂଜା କରି ସାରଲା ପରେ ଟିକେ ବସନ୍, ତ ସେଥିର୍ଲାଗି ଇନକା ବସିଛେଁ। ତ ଦେଖୁନ୍, ଇନକା ବହୁତ ସାରା ସୁନ୍ଦର ସୁନ୍ଦର ଗଛ୍ ବି ଅଛେ। ଆପଣମାନେ ଆସିକି ସନ୍ଧ୍ୟା ଟାଇମ୍ ହେଲା କି ଭୋର୍ ସକାଲୁ ବି ଆପଣମାନେ ଇନେ ଥଣ୍ଡା ପବନର ଏନ୍ଜୟ କରିପାରବେ ଇନ ବସିକିରି। ତ ଏବେକା ଆମେ ଇଟା ବାହାରଲୁ ସେ ଅଲଗା ଆଡ଼େ ଯିବାର୍ ଲାଗି। ତ ଚାଲୁନ୍, ଭିଡ଼ିଓରେ ମୋର୍ କଣ୍ଟିନ୍ୟୁ ରହୁନ୍। ଆଉ ଆପଣମାନେ ଦେଖିଥିବେ କି ଇନକା ହନୁମାନ ବାଟିକାରେ ମୋର୍ ରିଲ୍ ଭିଡ଼ିଓ ଯାଇଥିବା ଇନଷ୍ଟାଗ୍ରାମ ଆଇଡିରେ ହେଲା, ଫେସବୁକରେ ହେଲା। ତ ମୋର୍ ଇନଷ୍ଟାଗ୍ରାମ ଆଇଡିକେ ଆପଣମାନେ ଭିଜିଟ୍ କରୁନ୍। ମୋର୍ ଇନଷ୍ଟାଗ୍ରାମ ଆଇଡିର ନାଁ ହେଲା କ୍ରିଷ୍ଣା ଓରାମ 5686, ଆଉ ଫେସବୁକର ବି କ୍ରିଷ୍ଣା ଓରାମ। ତ ଆପଣମାନେ ମୋର୍ ଭିଡ଼ିଓକେ ଦେଖୁନ୍, ଏନ୍ଜୟ କରୁନ୍। ଯେନ୍ମାନେ ବି ନି ଯାଇଛନ୍ ତ ଭିଡ଼ିଓ ଦେଖୁନ୍ ଆଉ ମଜା ନଉନ୍, ଲାଇକ୍ଟେ କରୁନ୍। ଆଉ ସବୁବେଲେ ମୋର୍ ମୁହଁରେ ଗୁଟେ ସ୍ମାଇଲ୍ଟେ ଦେଖବାର୍ ଲାଗି ଯେନ୍ମାନେ ଚାହୁଁଛନ୍, ପ୍ଲିଜ୍ ମତେ କମେଣ୍ଟ କରବେ ଆଉ ଲାଇକ୍ ବି କରବେ ଆଉ ସବସ୍କ୍ରାଇବ୍ ବି କରବେ ମୋର୍ ଯେନ୍ମାନେ ମୋର୍ ଭିଡ଼ିଓରେ ନୂଆ ଆସିଛନ୍। ତ ଏଖେନ୍ ଦେଖୁନ୍, ଆଉ ଆମେ ହନୁମାନ ବାଟିକା ଆଗରୁ ବି ଯାଇଥିନୁ ଥରେ, ତ ଆପଣମାନେ ଭିଡ଼ିଓ ବି ଦେଖିଥିବେ। ଯଦି ବି ନି ଦେଖି, ଯେନ୍ମାନେ ନୂଆ ଆସିଛନ୍, ତ ମୋର୍ ଚ୍ୟାନେଲ୍ରେ ଭିଜିଟ୍ କରୁନ୍। ଆଉ ଆଗରୁ ହନୁମାନ ବାଟିକା ମନ୍ଦିର୍କେ ଯାଇଥିନୁ, ସେଟା ବି ଦେଖୁନ୍, ଆଉ ଇଟା ବି ଏବେ ଦେଖୁନ୍। ତ ସେଥିର୍ଲାଗି ମୁଇଁ ହନୁମାନ ବାଟିକା ବାରେ କିଛି ବେଶୀ କହେବାର୍ ଲାଗି ନି ଚାହେବାର୍। ତ ଦେଖୁନ୍, ଆପଣମାନେ ଆଗରୁ ଯେନ୍ମାନେ ଦେଖିଛନ୍, ତ ଫେର୍ ଦେଖୁନ୍, ଏବେ ବି ଦେଖୁନ୍, ଆଉ ଏନ୍ଜୟ କରୁନ୍ ଭିଡ଼ିଓରେ। ତ ଏବେ ଦେଖୁନ୍, ଇଟା ସବୁଆଡ଼େ ଅଧା ବୁଲି ବୁଲି କରି ସିଆଡ଼େ ଯାଉଛୁଁ। ତ ମୁଇଁ ମୋବାଇଲ୍ ଟି କାଣା ଦେଖୁଛେଁ ବେଲେ, ଆଉ ଇଆଡ଼େ ଆଉ ନି ଦେଖବାର୍। ଲାଇଫ୍ରେ ଖୁସିରେ ରହେବାର୍ କଥା, ବହୁ ଏନ୍ଜୟ କରବାର୍ କଥା। ଦୁଃଖ ଆଉ ସୁଖ ତ ସବୁ ସମସ୍ତଙ୍କର୍ ଜୀବନରେ ଆଏସି, ତ ତାର୍ ଦୁଃଖ ସୁଖ ଭିତରେ ହିଁ ନିଜକେ ଖୁସି ଖୁଜବାର୍ ଅଛେ, ତବ୍ ନା ଖୁସି ଥି ରହିପାରବ। ତ ଇ ସବୁ ଜିନ୍ଦଗି ଲାଇଫ୍ଟା ହିଁ ଏନ୍ତା ଏ। ତ ଦେଖୁନ୍, ଆଉ ଆପଣମାନେ ଜାଣିପାରୁଥିବେ, ଇ ଜାଗାନେ ମୁଇଁ ଆପଣମାନଙ୍କୁ ରିଲ୍ ସୁଟ୍ କରିକି ଆପଣମାନଙ୍କୁ ଇନଷ୍ଟାଗ୍ରାମ ଆଇଡିରେ ଡାଲିଛେଁ। ତ ଆପଣମାନେ ଦେଖୁନ୍ ଇନଷ୍ଟାଗ୍ରାମ ଆଇଡିକେ ଯାଇକି, ଆଉ ଇନ ବି ଦେଖୁନ୍। ତ କେତେ ମସ୍ତ ଲାଗୁଛେ ଦେଖୁନ୍, ପୁରା ଖାଲି ଖାଲି। ଆଉ ଏବେ ଖରା ବି ଟିକେ ଟିକେ ହଉଛେ। ତ ଏବେକା ସମସ୍ତେ ପର୍ଯ୍ୟଟକମାନେ ଆସବେ, ଯେନ୍ମାନେ ମନ୍ଦିର୍ ଭିଜିଟ୍ କରବାର୍ ଲାଗି ବି ଯେନ୍ମାନେ ଚାହୁଁଛନ୍, ସେମାନେ ବି ଆସୁଥିବେ। ତ ଆମେ ଭୋର୍ ସକାଲୁ ଆସିଗଲୁ। ଆଉ ମୁଇଁ ଇନ ବସିଛେଁ, ବସିକି ମୋବାଇଲରେ ଦେଖୁଛେଁ କିଛି। ତ ଦେଖୁନ୍, ସବୁଆଡ଼େ ପୁରା ଗ୍ରୀନ୍ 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 ମସ୍ତ ଦେଖାଯାଉଛେ। ଯେତେବେଲେ ଗଛ ଉପରେ ଛାଇଟା, ମାନେ ଖରାଟା ପଡୁଛେ ନା, ମସ୍ତ ଲାଗୁଛେ। ତ ଦେଖୁନ୍, ଇଟା ମୋର୍ ଭାଇ ଫୋନ୍ କରିଥିଲା ବେଲେ ମୁଇଁ ଏବେକା ଇଟା ମୋର୍ ଭାଇ ସାଙ୍ଗେ କଥା ଲାଗୁଛେଁ। ତ ଆମେ ଗୁଟେ କିଛି ସିରିୟସ୍ ଡିସ୍କସ୍ କିଛି କରୁଥିନୁ, ତ ସେଥିର୍ ଲାଗି ମୁଇଁ ମାନେ ମୁହଁରେ ଗୁଟେ ଅଲଗା ରିଏକ୍ସନ୍ ଅଛେ, ଦେଖୁନ୍, ଦେଖିପାରୁଥିବେ। ଆଉ ଇନେକା ଦେଖୁନ୍, ମନ୍ଦିର ଭିତରେ, ହନୁମାନ ବାଟିକାର ଭିତରେ କା ଇନକା ସବୁ ପ୍ରକାର ଭଗବାନଙ୍କର ଫଟୋ ପାଇପାରବେ। ତାପରେ ଆପଣମାନେ ଯେନ୍ ଲକେଟ୍ ପିନ୍ଧସନ୍, ସେ ହନୁମାନ ଭଗବାନର ଲକେଟ୍, ଚୁଡ଼ି, ବୋଲା ଯାହା ବି ସବୁ ମିଲବା ଇନକା ଆପଣମାନଙ୍କୁ। ତ ମୋର୍ କଥା ଏବେ ବି କଣ୍ଟିନ୍ୟୁ ଚାଲିଛେ। ତ ମୁଇଁ କେତେବେଲ୍ ସବ୍ କଥା ଲାଗୁଛେଁ ଦେଖୁନ୍। ତାପରେ ଆପଣମାନକେ ଆଉ ଇ ଜାଗା ବି ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆପଣମାନଙ୍କୁ ଭିଡ଼ିଓ ସେଟା ପୁରା ଭିତରକେ ତ ଯାଇକରି କରିକେ ନି ଦେଇ ଫଟୋ, ତ ସେଥିଲାଗି ଆମେ ଭିଡ଼ିଓ ନି କରି। ଆଉ ଇଟା ମୁଇଁ କଥା ଲାଗୁଛେ ନ, କଣ୍ଟିନ୍ୟୁ ରହିଛେ ମୋର୍ କଥାବାର୍ତ୍ତା ଆଉ ଭିଡ଼ିଓ ବି କଣ୍ଟିନ୍ୟୁ ରହିଛେ। ତ ଆପଣମାନେ ଭିଡ଼ିଓକେ ଦେଖିକି ଏନ୍ଜୟ କରୁନ୍ ଆଉ ମୋର୍ ମୁହଁରେ ଗୁଟେ ସ୍ମାଇଲ୍ଟେ ଆଣୁନ୍। ତ ଦେଖୁନ୍, ଏବେକା ଇ ଜାଗା ବି ବହୁତ ସୁନ୍ଦର ଲାଗୁଛେ ନା? ଦେଖୁନ୍, ମସ୍ତ ଲାଗୁଛେ। ତ ଲାଇଫ୍ରେ ସବୁବେଲେ ଖୁସିରେ ରହିବାରଟା ବହୁତ ଜରୁରୀ ଆଏ, ବହୁତ ଜରୁରୀ ଆଏ। ତ ସବୁବେଲେ କିଛି କିଛି ଯେନ୍ ଜାଗାକେ ବି ନା ବାର ବାର ଗଲେ ବି ସେ ଜାଗାକେ କେଭେ ନି ଯାଇ, କେଭେ ନି ଯାଇ ଏନ୍ତା ଲାଗ୍ସି। ତ ଇ ଜାଗାକେ ବି ହେନ୍ତା ଲାଗ୍ସି, ହନୁମାନ ବାଟିକା। ବାର ବାର ଯେତେ ଥର ଦେଖିଥିବେ ହେଲେ ବି କିନି ତାର୍ ଗଛ ଲତା ଭଗବାନ ଯେନ ଥିସନ୍ ନା, ମନଟା ବହୁତ ଶାନ୍ତି ଲାଗ୍ସି। ତ ଆପଣମାନକେ କେନ୍ତା ଲାଗ୍ସି କହି ନି ପାରେ, କିନ୍ତୁ ମତେ ବହୁତ ଭଲ୍ ଲାଗ୍ସି ଏନ୍ତା ତୀର୍ଥ ସ୍ଥାନ ମାନକେ ଯିବାର୍ ଲାଗି। ତ ସେ ଯେନ୍ ମାନକେ ହେନ୍ତା ଲାଗ୍ସି ତ ବୁଲିକି ଆସୁନ୍ ସବୁବେଲେ। ହଁ, ଯେନ୍ ମାନେ ଆମେ ରାଉରକେଲାରେ ରହୁଛନ୍, ଭିଜିଟ୍ କରୁନ୍। ଆମେ ବି ଭିଜିଟ୍ କରୁଛୁଁ। ଆଗରୁ ମୁଇଁ ପାଞ୍ଚ ଛଅ ଥର ଗଲିନ, କିନ୍ତୁ ଭିଡ଼ିଓ ହେତେବେଲେ ଆମେ ୟୁଟ୍ୟୁବ୍ ନି ବନଉଥାଇ। ମଝାରେ ଯେତେବେଲେ ବନଉଥିଲୁ, ଆପଣମାନଙ୍କୁ ସେୟାର କରିଛେଁ, ମଝାରେ ନି କରି। ଫେର୍ ଏଟା ଆଜିକା ଭିଡ଼ିଓ ଆପଣମାନଙ୍କୁ ସେୟାର କରିଛେଁ। ତ ଦେଖୁନ୍, ଶ୍ରୀରାମ ଭଗବାନ ହନୁମାନ କି ଜୟ ଶ୍ରୀରାମ। ଆଉ ଗୁଟେ ମଜା କଥା ଜାନିଛନ୍ ନା, ମୁଇଁ ଯେତେବେଲେ ବାହା ନି ହେଇଥାଇ ନା, ଆଉ ଯେତେବେଲେ ମୁଇଁ ପୁରା ରାଗି ଯିସି ନା, ବହୁତ ସବୁବେଲେ କହୁଥିଲି, "ଜୟ ଶ୍ରୀରାମ, ଜୟ ହନୁମାନ" କହେସି। ପୁରା ରାଗିଗଲି ନା ବେଲେ ମତେ ମୋର୍ ସାଙ୍ଗମାନେ ବହୁତ ହସନ୍ ଆଉ କହେସନ୍, "ହଁ, ହଁ, ତୁଇ ପୁରା ହନୁମାନ ହେଲେ ଭଲ୍ ଦିଶବୁ" କହେସନ୍। ତ ଆଜିକା ଇନକା ମନେ ପଡ଼ିଗଲା, ତ ସେଥିଲାଗି ମୁଇଁ ଆପଣମାନଙ୍କୁ କହିଦେଲି। ଆଉ ଦେଖୁନ୍, ମୁଇଁ ଇନ ବସିଛେଁ ସବୁଆଡ଼ୁ ବୁଲିକି ଆସ୍ଲା ପରେ। ତ ଆପଣମାନେ ଇନକା ଇଟା ମୁଇଁ ଭିଡ଼ିଓ ରିଲ୍ ସୁଟ୍ କରବାର୍ ଲାଗି ଇନ ବସିଛେଁ ଆପଣମାନଙ୍କୁ। ତ ଇନକା ବହୁତ ଖରା ହଉଛେ, ତ ଧୀରେ ଧୀରେ କରି ମୋର୍ ଟିକେ ଦିମାଗଟା ଖରାପ ହେଲାନ, ରାଗିଗଲିନ। ମୁଇଁ ଯାଉଁ ଯାଉଁ କହୁଛେଁ ଆଉ ଯିବାର୍ ନି, ମୁଇଁ ରାଗିଗଲିନ। ଦେଖୁନ୍, ଦେଖୁନ୍, ମୁହଁର ଚେହେରାର ଦିମାଗଟା କେନ୍ତା ହଉଛେ। ତ ଇଟା ମୁଇଁ ବାହାରଲି, ଫେର୍ ଧରଲି ଉଠବି କେନ୍ଦି ଗୁଟେ। ଆଉ ସବୁଆଡ଼ୁ ବୁଲିକି ମୁଇଁ ଇନେ କାଏଁ ଏତ୍କି ବେଲ୍ ଟାକିଛେଁ ଜାନିଛନ୍? ଗୁଟେ ପୁରା ସିକ୍ରେଟ୍ ଅଛେ, ସେଥିର୍ଲାଗି ଏତ୍କି ବେଲ୍ ଖରା ହେଲାନ ଆଉ ଟାକିଛେଁ। ତ ଆପଣମାନଙ୍କୁ ସେ ସିକ୍ରେଟ୍ଟା ଦେଖବାର୍ କେ ମିଲବା। ଚାଲୁନ୍, କେନ ମିଲବା ଯେ ଦେଖମା। ଆଉ ଇଟା ଦେଖୁନ୍, ରଥଯାତ୍ରାର ଇଟା ସବୁ ପୋଷ୍ଟର ଲଗା ହେଇଛେ, କେତେବେଲେ କାଣା ହେବା। ତ ଆପଣମାନେ ସମସ୍ତେ ଜାନିଛନ୍ କେତେବେଲେ ରଥଯାତ୍ରା ହେବା, କେତେ ତାରିଖରେ। ଆଉ ସେ ଯେନ୍ କହୁଥିଲି ସିକ୍ରେଟ୍ କଥାଟା, ଇଟା ହଉଛେ ସେ ସିକ୍ରେଟ୍। ଇନ ହଉଛେ ଟଙ୍କ ତୋରାଣୀ ମିଲସି। ତ ମୁଇଁ ଭାବସି, ମୁଇଁ ତ କେଭେ ବାହା ହେଇଗଲିନ, ମୁଇଁ କେଭେ ପୁରୀ ପୁରା ଯାଇ ନି ପାରବାର୍ ନ, ମୋର୍ ଡୋରି ନି ଲାଗି। ତ ମୁଇଁ ଭାବସି ଯେ ଇନ ଟଙ୍କ ତୋରାଣୀ ଟିକେ ପିଇଦେବି, ହେଲେ ଇନେ ନ ପୁରୀଟା ଦେଖି କାଲି ଲେଖେ ଲାଗ୍ସି। ଆଉ ହେଥିର୍ ଲାଗି ହେନ୍ତା କରସି, ଯେବେ ବି ଯିସି ଟିକେ ଟଙ୍କ ତୋରାଣୀ ପିଇଦେସି, ଆଉ ପୁରୀ ଦେଖିଛି ଲେଖେ ଲାଗ୍ସି, ହେଥିର୍ ଲାଗି କହୁଛେଁ। ବହୁତ ଦିନ ଇଚ୍ଛା ଥିଲା ଟଙ୍କ ତୋରାଣୀ ପିଇବାର୍ ଲାଗି, ପୁରୀ ତ ଯାଇ ନି ପାରବାର୍, ତ ଇଟା ହିଁ ଆମର୍ ଲାଗି ପୁରୀ ଏ। ତ ଯିଏ ବି ଆସିଛେ ହନୁମାନ ବାଟିକା, ଇନ ଯେ ଟଙ୍କ ତୋରାଣୀ ପିଇଛନ୍ ଜାନି ପାରୁଥିବେ। ତ ବହୁତ ଟେଷ୍ଟି ହେଇଛେ। ଘରେ ବନାଲେ ଏନ୍ତା ମୋ ଭଲ୍ ନି ଲାଗେ, ଇନ ମସ୍ତ ଲାଗୁଛେ। ତ ଦେଖୁନ୍, ସେନୁ ପିଇ ସାରିକିରି ଆମେ ଇଟା ଆସୁଛୁଁ। ତ ମତେ ଇନକା ଫଟୋ ହେବାର୍ ଲାଗି କହୁଥିଲେ ବୋଲି, ମାନେ ମତେ ନା ଖରା ଥିକି ପୁରା ଦିମାଗ ଖରାପ ହେଇଯାଇଥିଲା ନ। ମତେ ଆଉ ଅଟକବାର୍ ଲାଗି ଇଚ୍ଛା ନି ଲାଗୁଥିଲା। ତ ତାର୍ପରେ ହେନୁକା ଇନକା ଫେର୍ ଗୁଟେ ଯେନ୍ତା କେନ୍ତା କରି ଫଟୋଟା ହେଇଦେମା। ମହାପୁରୁ ଅଛନ୍, ପାର୍ବତୀ, ଶିବ ପାର୍ବତୀ ଭୋଲେନାଥ। ତ ଫଟୋ ହେଇଦେମା, ତାପରେ ଆମେ ଘରକେ ବାହାରି ଯିମା। ବହୁତ ଖରା ହଉଛେ, ଆଉ ଆପଣମାନେ ଜାନିପାରୁଥିବେ ଏବେ ସବୁଆଡ଼େ ବହୁତ ଖରା ହଉଛେ, 40-41 ଡିଗ୍ରୀ ଏନ୍ତା ରହୁଛେ। ତ ସକାଲୁ ହିଁ ବହୁତ ଖରା ହଉଛେ। ତ ଦେଖି ପାରୁଥିବେ। ତାପରେ ଇଟା ଫଟୋ ହେଇକି ମୁଇଁ ଇଟା ମନ୍ଦିରର ଗେଟ୍କେ ବାହାରି ଆସଲି। ତ ଇଟା ଆମେ ଯେନ୍ ପ୍ରସାଦ ନେଇଥିଲି, ଆଉ ହେନ ପଇସା ନି ଦେଇଥାଇ, ତ ଇଟା ବାହାରଲୁ, ଆଉ ଇଟା ପଇସା ଦଉ।